ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ ସଭେ? I Hope ଆପଣମାନେ ସଭେ ବହୁତ ଭଲ୍ ଥିବେ, ଖୁସିରେ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଦେଖୁନ୍, ଇଟା ପଲେଇ ଆଇଲୁନ ଆମର୍ ଘରକେ। କାଲି 8 ବଜେ ପହଞ୍ଚିଲୁ। ମିନି ସମ୍ବଲପୁର ଯାଇଥିଲି। ଯେନ୍ମାନେ ହେ ବ୍ଲଗ୍ ନାଇଁ ଦେଖୁନ୍, ଜରୁର ହେ ବ୍ଲଗ୍‌କେ ପହଲା ୱାଚ୍ କରବେ। ତ ଯେନ୍ ସମ୍ବଲପୁର ଯାଇଥିଲୁ ନା, କାଲି ତ 8 ବଜେ ପହଞ୍ଚିଲୁ। ତ ମୁଇଁ କିଛି ବି ଆଉ ଷ୍ଟାର୍ଟ ନାଇଁ କରି କିଛି ବ୍ଲଗିଂ। ଆଜି ସକାଲୁ ଇହାଦେ ଟାଇମ୍ ହେଇଛେ, I think 11 ବାଜିଗଲାନ। ମୁଇଁ ଯେତେବେଲେ ଦେଖିଥିଲି ନା, 10:30 ଏନ୍ତା ହେଇଥିଲା, ତ 11 ଇହାଦେ ବାଜି ଯାଇଥିବାନ। ତ ଇହାଦେ ମୋର୍ ବ୍ଲଗ୍‌ଟା ମୁଇଁ ଷ୍ଟାର୍ଟ କରୁଛେଁ। ଫ୍ରେଶ୍ ଫ୍ରେଶ୍ ହେଇ ସାରିଲୁନ, ନାସ୍ତା ପତର ଖୁଆ ସାରିଲାନ, ରନ୍ଧା ବଢ଼ା ବି କିନି ବହୁତ କାଫି ସରି ସାରିଲାନ। ମିଶୁକେ ଦେଖୁନ୍, ମିଶୁ, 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 ମିଶୁ। ହାଏ। ହାଏ। ପପା ଦିଦିଆ। ଇଥି ହାତ, ଥି ହାତ। Good morning. Good morning କହ। ତ ଚାଲୁନ୍, ଆଜିର ବ୍ଲଗ୍‌ଟାକେ ଇନୁ ଷ୍ଟାର୍ଟ କର୍ମା। କାଣା କାଣା ହଉଛେ, କାଣା କାଣା ନାଇଁ, ସବୁ କିଛି ଡିଟେଲରେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଯଦି ମୋର ଆଜିର ଏଇ ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଯାଇଛୁ ନିଶ୍ଚିତ ଭାବରେ ଭିଡ଼ିଓକେ ପହଲା ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରିଦେବେ। ତ ଚଲୋ, ଭିଡ଼ିଓକେ ଇନୁ ଷ୍ଟାର୍ଟ କର୍ମା। ଖାଇବୁ? ରଖିଦେମା? ଆସ। ଆସ, ତମକୁ କେନା ଚକୋଲେଟ୍‌ଟେ ଦେମି, ଦେଖିବୁ, ହେଁ? ରହ, ମୁଇଁ ଆସୁଛେଁ, ଦେମି। ରଖଲୁ? ମୋ ନେଲ୍ ପଲିସ୍ ରଖଲୁ? ନାଇଁ, ଚକୋଲେଟ୍। କି ଖାଇବ? ଖାଇବୁ? ଧର୍। ଲୋ। ଖାଇସାରିଲେ ଫିର୍ ମାଗବୁ ମତେ। ଆଉ ଇନୁ ଦେଖୁନ୍, ଇଟା ହଉଛେ ମିଶୁର ସାଇକେଲ। ଆକ୍ଚୁଆଲି ଦେଖାମି ଦେଖାମି ବୋଲୁଥିଲି, ଦେଖି ନାଇଁ ହତେ। ଇଟା ସମ୍ବଲପୁରରୁ ଆନିଛୁଁ, ଇଟା ବାପା ଘିନି ଦେଇଥିଲେ ମିଶୁ ଲାଗି। ସେ ବହୁତ ଦିନନୁ ଭାବୁଥିଲେ। ତ ଇଟା ପଛଆଡ଼େ କିନି, ଇହାଦେ ଲାଗି ଫିଲହାଲ ତାର୍ ଇ ଚକା ଥି ନାଇଁ ପହଞ୍ଚିବାର୍, ବେଲେ ସେ ବସବା ହେଥି। ବସବାର୍ ଲାଗି ବି ଦେଖୁନ୍ ପୁରା ସେଫ୍ ଅଛେ, ବିଲକୁଲ ପଡ଼େ ନାଇଁ। ଆଉ ଇଟା ଧରିକରି ତାହାକେ ଆପଣମାନେ ଚଲେଇ ପାରବେ ଛୁଆ ଯଦି ବସଲା ବେଲେ। ଆଉ ଯେତେବେଲେ ଛୁଆର ଗୋଡ଼ଟା ପହଞ୍ଚି ଯିବା ନା ଇଥି, ତ ଇ ହ୍ୟାଣ୍ଡେଲ୍ ପଛଆଡ଼େ ଯେନ୍ ଲାଗିଛେ ସେଟାକେ ଖୋଲିଦେଲେ ଆରାମସେ ସେ ପେଡାଲ୍ ମାରି ମାରି ମାନେ ସେ ନିଜେ ହିଁ ଚଲେଇ ପାରବା। ତ ଦେଖୁନ୍, ଇଟା ବହୁତ ଭଲ୍ ହେଇଛେ, ଆଉ ମିଶୁ ତ ବହୁତ ଏନ୍ଜୟ କରୁଛେ। ଆଉ ଏଥି ତାର୍ ନାଁ ବି ଇଟା ଲେଖା ହେଇଛେ ଷ୍ଟିକର ଥି। ତ କେନ୍ତା ଲାଗଲା ଯେ କହେବେ କମେଣ୍ଟ କରି କରି ମିଶୁର ନୂଆ ସାଇକେଲ। ତ ଇନୁ ମୁଇଁ ଇହାଦେ ଅନବକ୍ସିଂ କରୁଛେଁ ମୋର୍ ଟ୍ରାଇପଡ଼୍‌ଟା, ଯେନ୍ତା କି କହିଥିଲି ନା ଭାଙ୍ଗି ଯାଇଥିଲା, ଫିର୍ ବି ଗୁଟେ ଥିଲା, ବଟ୍ ସେଟା ନା ହେତେ ଭଲ୍ ସେ କାମ୍ ନାଇଁ ଦଉଥାଏ। ତ ଇଟା ପହଞ୍ଚିଥିଲା ନା ବହୁତ ଦିନୁ, ବାକି ଦୁକାନେ ଥିଲା। ଆଉ ଇହାଦେ ମୁଇଁ ଇଟା ଖୋଲିକରି ସବୁ ଚେକ୍ କରୁଛେଁ କେନ୍ତା ଅଛି ବୋଲି ଯେ। ଘାଏ ଘାଏ ଯେନ୍ତା ଦେଖାସି କିନି ପହଞ୍ଚିଲା ବେଲକେ ହେନ୍ତା ଥାଏ ନାଇଁ, ସେଥିର୍ଲାଗି ବୋଲି। ତ ମୁଇଁ ଇଟା ହଜବେଣ୍ଡକେ କହୁଥିଲି, ଟିକେ ସାଇଡ଼୍ ହୁଅ, ତୁମେ କ୍ୟାମେରା ଥି ପଲେଇ ଆସୁଛ ବୋଲି। ବେଲେ ରହ ନା, ମୁଇଁ ଯାଇ ସାରସି ଆଉ ଭିଡ଼ିଓ ବନାବୁ ବୋଲି ସେଟା କହୁଥିଲେ ହେଟା। ତ ଠିକ୍ ଲାଗଲା ମତେ, ମାନେ ଯେନ୍ତା ଦେଖେଇଥିଲା ନା ପୁରା ଏକୁରେଟ୍ ହେନ୍ତା ହିଁ ପହଞ୍ଚିଛେ। ଆଉ ଇଟା ମତେ 300 କେତେ ପଡ଼ିଥିଲା କେନ୍ସି, ହଁ, ହେନ୍ତା କିଛି ରେଟ୍ ଥିଲା, ଏକ୍ଜାକ୍ଟ ମୁଇଁ ସୋର୍ ନାଇଁ ପଡ଼ବାର୍। ତ ଏଇଟା ଫୁଲ୍ ମାନେ ବଡ଼୍ କରି ବି ପାରବ, ଆଉ ନର୍ମାଲ୍ ଇ ସାଇଜ୍‌ର ବି ୟୁଜ୍ କରିପାରବ। ତ ସେଥିର୍ଲାଗି ବୋଲି ମୁଇଁ ଇଟା ମଗାଲି। ଆଉ ଏଥିରେ ଏବେ ଇହାଦେ ଭିଡ଼ିଓ ବନାବା ଷ୍ଟାର୍ଟ କରମି ମୁଇଁ। ମିଶୁକେ ଦେଖୁନ୍, ତାହାକେ ମୁଇଁ ଶୁଏଇ ଦେଲିନ, ସେ ଶୁଇ ପଡ଼ଲାନ ଇନୁ। ଆଉ ଇହାଦେ ମୁଇଁ ଯାଉଛେଁ, ଭାତଟା ବସେଇ ଦେମି, ଆଉ ଖାଲି ବଡ଼ି ଟିକେ ଛାନବାର୍ ଅଛେ, ବାକି ତ ସବୁ ହେଇ ସାରଲାନ। ତ ଇହାଦେ ଯେନ୍ ମୁଇଁ ଭିଡ଼ିଓଟା ବନଉଛେ କିନି, ନୂଆ ଟ୍ରାଇପଡ଼୍ ଥି ବନଉଛେ। ସେଟା ଆସିଥିଲା, ବାକି ଘରକେ ନା ଆସିଥାଏ, ଦୁକାନେ ଥିଲା। ତ ମୋର୍ ରନ୍ଧା ବଢ଼ା ଆଜି ଜଲ୍ଦି ଏଥିର୍ ଲାଗି ସରିଗଲାନ, ବାପା ଆଜି ଖାଇକରି କୁଚୁଣ୍ଡା ଗଲେ। ତ ହେଥିର୍ଲାଗି ବୋଲି ରନ୍ଧା ବଢ଼ା ସରିଯାଇଥିଲା। ଆଉ ଏକଲା ତାକର୍ ଲାଗି ଭାତ୍ ଟିକେ ବାକି ବସେଇଥିଲି, ତାକୁ ଯେନ୍ତା ଏକଲା ହେବା ବୋଲି। ଆମରଟା ଇହାଦେ 12 ବାଜଲାନ ବୋଲେ ଆମରଟା କିନି ଭାତଟା ଇହାଦେ ବସାମି। ତ ଠିକ୍ ଅଛି, ଆପଣମାନେ ଦେଖୁଥାଉନ୍ ଭିଡ଼ିଓକେ। ତ ଇନୁ ଭାତଟା ହଉଛେ, ତ ସାଇଡ଼୍ରେ କିନି ମୁଇଁ ସକାଲର୍ ଯାହା ବି ବାସନ ମାନେ ମାଜଲାଟା ମାନେ ଥିଲା, ସବୁ ଇହାଦେ ଶୁଖି ସାରଲାନ, ମାନେ ପାଏନ୍ ନିଥରି ସାରଲାନ ଇହାଦେ। ତ ନିଜର୍ ନିଜର୍ ଜାଗା ମାନଙ୍କୁ ବାସନ ମାନେ ସବୁ ସେଟ୍ କରି କରି ରଖିଦେମି ପହେଲା, ନାହେଲେ କିନି ଝୁଡ଼ିଥି ଜାଗା ହିଁ ନାଇଁ ହୁଏ ଯଦି ଏନ୍ତା ଗଦେଇ ଦେଇଥିବ ବେଲେ। ତ ଯାଉଛେଁ ରଖିଦେସି। ଟିକେ ଛାଇଁ ଦେଇଛେଁ ଭାତ୍ କିନି, ଆଉ ଟିକେ ଗଲେ ହେଇଯିବା। ଦେଖ, ଏଇଟା ବସିଛେ, ଆଉ ଟିକେ ଗଲେ ହେଇଯିବା। ବାକି ଇହାଦେ କିନି ମତେ ମିଶୁର ତାର ଖାନା ରେଡି କରବାର ଅଛେ। ସେ ଶୁଇଛେ, ବାକି ଆଉ ଟିକେ ଗଲେ ତାକେ ଜବରଦସ୍ତି ଉଠାଲେ ଯାଏ, ନାଇଁ ତ ଅଢ଼େଇ ଟାଇମ୍ ହେଇଯିବା ନା ଛୁଆମାନଙ୍କର ଗଧା ପଧା ଖାନା ବେଲେ ଟିକେ, ମାନେ ଠିକ୍ ନାଇଁ। ସେଥିର୍ଲାଗି ବୋଲି ମୁଇଁ ତାକେ ଉଠେଇ ଦେମି, ଖାଇ ସାରିଲା ପଛେ ସେ ଶୁଇଲେ ଶୁଇବା। ତ ମୁଇଁ ତାର ଭାତ୍ କି ଇହାଦେ ରେଡି କରିଦେମି। ଆଉ ଇନୁ ଦେଖୁନ୍, ଇଟା ମିଶୁର ସାଙ୍ଗ ଗୁଟେ, ତାକର୍ ନାଁ ହଉଛେ ସିୟା, ଦି ଜଣ ସାଙ୍ଗ ଆନ୍। ଇଟା କାର୍ ସାଇକେଲ? କାଣା? ନାଇଁ। ହଁ। କାଁ ହେଲା? ଫାଟି ଯିବା? ମିଶୁର ଖାନା ଇନୁ ସରି ସାରଲାନ, ସେ ଖାଇ ପିଇ ସାରଲାନ, ତାକେ ମୁଇଁ ଖୁଆଇ ସାରଲିନ। ଆଉ ସେ ଇହାଦେ ତାର୍ ମାମା ରୁମ୍ଥି ଅଛେ। ବାକି ମୁଇଁ ଆପଣମାନଙ୍କୁ ଦେଖଉଛେ ଆଜି ମୁଇଁ କାଣା ରାନ୍ଧିଛେଁ ଯେ। ହେନ୍ତା ତ କିଛି ଖାସ୍ ନୁହେଁ, ଫିର୍ ବି ଯାହା ବି ରାନ୍ଧିଛେ ଆପଣମାନଙ୍କୁ ଦେଖଉଛେ, ଦେଖୁନ୍। ଦାଏଲ୍ ଇଟା, ଟମାଟର ଖଟା କରିଦେଇଛେଁ। ଆଉ ଇପାଲେ ରହେଲା ବନ୍ଧାକୋବି ତରକାରୀ, ଜହ ଟିକେ କରିଛେଁ, ଯେନ୍ତା ରାତି ରୁଟି ଥି ବି, ଆଉ ବଡ଼ି, ବସ୍ ଏତ୍କି ହି ଆଜି। ତାପରେ ଇଟା କିନି 4 ବଜେର ଭିଡିଓ ଆଏ। ଇଟା ଦେଖୁନ୍, ଏତ୍କି ଟମାଟର ଇଟା ଆମର୍ ବାରିର ହି ଏତ୍କି ବାହାରି ବସଲାନ। ତ ଇହାଦେ କିନି ମୁଇଁ ଡ୍ରାଏ ଫ୍ରୁଟ୍ସ ମାନେ ଇଟା ସବୁ ଅନଲାଇନ୍ ମଗାଲାଟା ଥିଲା। ତ ଇହାଦେ କିନି ଇ ସବୁକେ ମୁଇଁ ଗୁଟେ ପାଉଡର ବନାମି, ଯେନ୍ଟା କି ମିଶୁ ଲାଗି ହି, ମାନେ ବନାବାର ଅଛେ। ତ ଇଟା ମାନେ ସବୁ ମଗେଇଥିଲି ଅନଲାଇନ୍ରେ। ଆକ୍ଚୁଆଲି ମୁଇଁ ନାଇଁ ମଗେଇଥାଇ, ମୋର୍ ନାନୀ ମଗେଇ ଦେଇଥିଲା। ତ ଇଥର ଯେନ୍ ଯାଇଥିଲି ନା, ସେଇଟା ସବୁ ପଠେଇ ଦେଇଥିଲା। ତ ଇଟା ଦେଖୁନ୍, ସବୁଠୁ ପହେଲା ଇଟା ଯେନ୍ ମାଖାନା ଥିସି ନା, ସେଟା ଟିକେ ବାଗି ନେମି। ଆଉ ତାର୍ ପରେ ସବୁକେ ଜଷ୍ଟ ହାଲକା ଟିକେ କ୍ରଞ୍ଚି ହେବାର୍ ତକ୍ ଭାଜ୍ମି। ଆଉ ତାର୍ ପରେ ସବୁକେ ଏକା ସାଙ୍ଗେ ପାଉଡର ବନାମି। ଆଉ ମୁଇଁ କିନି ଗ୍ୟାସ୍କେ ପହେଲା ଏଥି ପୁରା ହାଇ କରିଦେଇଥିଲି, ତାର୍ ପରେ ସବୁଟା ସିମ୍ କରି କରି ହି ଭାଜତେଲ୍ ଯିମି। ଇଟା ଟିକେ ଟାଇମ୍ ଲାଗ୍ସି କ୍ରଞ୍ଚି ହେବାର୍ ଲାଗି, ସେଥିର୍ଲାଗି ବୋଲି। ଆଉ ବାକିଟା ତ ଜଷ୍ଟ ଟିକେ ଟିକେ ଭାଜିଦେମି। ତ ଦେଖୁନ୍, କାଜୁ, ପିସ୍ତା, ଆଲମଣ୍ଡ ଆଉ ଅଖରୋଟ ଅଛେ ଆଉ ମଖାନା, ବସ୍ ଏସବୁ ନେଇଛେଁ ମୁଇଁ। ହେତ୍କି ଟିକେ ଟିକେ କରିଛେଁ, ଟିକେ ଟିକେ କରି ନେଇଛେଁ, ଫିର୍ ବି ବହୁତ୍ ପାଉଡର ହେଇଗଲା। ଇଟା ସରି ସାରଲେ ଫେର୍ ଆଉ ଟିକେ କରିମି, ଏକା ସାଙ୍ଗେ ଥରେ ଥି ନାଇଁ କରେ, ନାହେଲେ ଖରାପ ହେଇଯିବା। ସରିଗଲେ ଫେର୍ ଆଉ ଥରେ କରମି। ଦେଖୁନ୍, ଇଟା ମୁଇଁ ଭାଜି କରି ଗ୍ରାଇଣ୍ଡ ବି କରିଦେଲିନ, ମୋର୍ ପାଉଡର ରେଡି ହେଇ ସାରଲାନ ଇଟା। ତ ଦେଖିଲି ମୋର୍ ଯେନ୍ ପାଉଡରଟା କିନି ସେଟା ରେଡ଼ି ହେଇଗଲାନ। ଗୁଟେ ଟାଇଟ୍ ଡବା ଥି କିନି ତାକେ ମୁଇଁ ପୁରା ରଖିଦେଇଛେଁ, ଯେନ୍ତା ବିଲକୁଲ ବି ହାବା ହୁବି ନାଇଁ ପସେ, ନାଇଁ ହେଲେ କିନି ଆକ୍ଚୁଆଲି ଖରାପ ହେସି, ଥରେ ଏନ୍ତା ହେଇ ସାରିଲାନ, ସେଥିର୍ ଲାଗି ବୋଲି। ତ ଆଉ ଭିଡ଼ିଓକେ କିନି ଇହାଦେ ଟାଇମ୍ ଆକ୍ଚୁଆଲି 6:30 ହେଲାନ, ଭିଡ଼ିଓ ମୁଇଁ ଇନୁ ବନ୍ଦ କରୁଛେଁ, କଣ୍ଟିନ୍ୟୁ ଆଉ ନାଇଁ କରେ। ଆଉ କେନ୍ତା ଲାଗଲା ଯେ ମୋର୍ ଆଜିର ଭିଡ଼ିଓଟା? ରହ ନ ମିଶୁ ଟିକେ। କେନ୍ତା ଲାଗଲା ଯେ କମେଣ୍ଟ କରି ଜରୁର ବତାବେ। ଦେଖା ହମା ଫେର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ୍ ବ୍ଲଗ୍ ଥି। ତବ ତକ୍ ଟେକ୍ କେୟାର, ବାଏ ବାଏ, ଖୁଶ ରହୁନ୍ ଆଉ ମସ୍ତ ରହୁନ୍। ବାଏ, ଗୁଡ୍ ନାଇଟ୍। ପପା ଦେ ଦେ, ଏ ଦେ ଦେଖି କରି ପପା ଦେ ଦେ।